ଏନ୍ତା ବ୍ଲାକ୍ ପ୍ୟାଣ୍ଟ ଘିନବ, ଆଉ 15-20 ଦିନ କି ମାସେ ପିନ୍ଧଲା ପରେ କିନି ଏନ୍ତା ଜାଗା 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 ଧୋବ ଧୋବ ହେଇଯାଏସି। ବୋଲେ ଇଥର ସଲ୍ଭ ଆପଣଙ୍କୁ ବତାବାର ଅଛେ, ଇ ପ୍ୟାଣ୍ଟ କେ ଫେର୍ କଲା କରବାରଟା। କେନ୍ତା କଲା ଆସି ଦେଖ। ଓ ଭାଇ, ଟ୍ରେନ୍ ଗାଡ଼ି ଦେଖଲୁ ନା? କେନ ଦେଖିଛୁ? ସତେ ଦେଖଲୁ ନା କି କେନ୍ତା? କେନ ଦେଖିଛୁ? ହ୍ୟାଲୋ ଫ୍ରେଣ୍ଡସ୍, ଜୟ ମା ସମଲେଇ। ୱେଲକମ୍ କରୁଛେଁ ଆଉ ଗୁଟେ ମସ୍ତ ବାଲା ବ୍ଲଗ୍ ରେ। ତ ଫ୍ରେଣ୍ଡସ୍, ଆଜି ସକାଲୁ ସକାଲୁ ଗାଧି ପାଧି କରି ପୁରା ରେଡି ହେଇଗଲିନ। ଆଜି ଯିମି ମୁଇଁ ନୟାଗଡ଼ କେ, ଯେନ୍ଟା କି ମୋର୍ ଏକ୍ଜାମ୍ ଟେ ଅଛେ। କେନ୍ଥିର ଏକ୍ଜାମ୍ ଏ, କାଣା ସେଟା ମୁଇଁ ଆପଣଙ୍କୁ ଡିଟେଲ୍ସଲି କହେବାର୍ ଅଛେ। ତୁମେ ବାଟ ମୁନୁ ନି ଆସ, ମୋର୍ ଲାଇଟ୍ ପଲେଇ ଯାଉଛେ। ଇଆଡୁ ସନଲାଇଟ୍ ଆଏସି ହେଲା, ଇଆଡୁ ପଲେଇ ଆସଲେ କେନ୍ତା ହେବା? ଇଆଡୁ ଲାଇଟ୍ ଆଏସି କିନି, ବେଲେ ହେଥିର ଲାଗି ଇଣ୍ଟ୍ରୋ ଏକା ଇନ ବସିକରି ମୁଇଁ କରସି। ବଡ଼ ଭାଗି ଇଣ୍ଟ୍ରୋ ଇନ ଏକା ମୁଇଁ ବସିକରି କରିଛେଁ। ତ ହଁ, ଆଉ ବସ୍ ଅଛେ ମୋର୍ 8:30ରେ, ଯେନ୍ଟା କି ରାତି ଏକା ମୁଇଁ ବାହାରମି ନୟାଗଡ଼ କେ। ଫେର୍ ମୋର୍ ନାନା ଗଲେନ ସିଆଡ଼କେ। ଆଜି କାଣା ହଉଛେ ଇଣ୍ଟ୍ରୋରେ ବୋଲଛେ, କି ଜାନେ। ଆଜି ନୟାଗଡ଼ ଯିମି, ଯେନ୍ଟା କି ଗୁଟେ ଏକ୍ସାଇଟେଡ୍ ଲାଗୁଛେ, ଏକ୍ଜାମ୍ ଦେମି, ତାପରେ ନୟାଗଡ଼ କେ ଯିମି, ଏକଲା ଫେର୍ ଯିମି। ଆଉ ଆଜି ଫେର୍ ଇଟା କେନ୍ତା ହଉଛେ ଦେଖ, ଇଣ୍ଟ୍ରୋ କରୁଛେ ବୋଲେ ମୋର୍ ମା ଇହାଦେ ପଲେଇଯାଉଛନ୍ ଇଆଡୁ, ମୋର୍ ନାନା ଇଆଡ଼େ ପଲେଇ ଯାଉଛନ୍, କାଁ କରବ କହ? ଆଉ ହଁ, ଇହାଦେ ଆପଣମାନଙ୍କୁ ମୁଇଁ ଗୁଟେ ଇମ୍ପୋର୍ଟାଣ୍ଟ ଜିନିଷଟେ ଯେନ୍ଟା କି ଦେଖଉଛେଁ, ଯେନ୍ଟା କି ସମକିରର୍ ଲାଗି ଜରୁରୀ ଏ, ସମକିରର୍ ଲାଗି, ଆଉ ମୋର୍ ଲାଗି ତ ପୁରା ବହୁତ ଜରୁରୀ ଏ। ଇ ଜିନିଷଟା ଆମର୍ ମାନକର୍ ସାଙ୍ଗେ କିନି ସମକିରର୍ ସାଙ୍ଗେ ହେସି। ଏନ୍ତା ବ୍ଲାକ୍ ପ୍ୟାଣ୍ଟ ଘିନବ, ଆଉ 15-20 ଦିନ କି ମାସେ ପିନ୍ଧଲା ପରେ କିନି ଏନ୍ତା ଜାଗା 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 ଧୋବ୍ ଧୋବ୍ ହେଇଯାଏସି, ଯେନ୍ଟା କି କଲର୍ ଫାକଲା ଫାକଲା ବାହାରି ଯାଏସି। ଏ ଦେଖ, ଇଟା କେନ୍ତା ହେଇଛେ କି, ତାମାନେ ବ୍ଲାକ୍ ଟା ତାମାନେ ଫାକି କରି କିନି ଖରା ଦିନ ଶୁଖେ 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 ଧୋବ୍ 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 ବାଗିର୍ ହେଇଯାଏସି। ବାକି ଆଜି ମୁଇଁ ବତାବାର ଅଛେ ଇଥରର୍ ସଲ୍ଭ। ମୋର୍ କହେବାର୍ ମାନେ, ଇ ଯେନ୍ ଧୋବ୍ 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 ହେଇଯାଏସି କିନି ଇ ପ୍ୟାଣ୍ଟ ମାନେ, ଆଉ ପିନ୍ଧି ନି ହୁଏନ, ଆଉ ଇଟା ଫିକବାର୍ ଏକା ପଡ଼ସି। ବେଲେ ଇଥରର୍ ସଲ୍ଭ ଆପଣଙ୍କୁ ବତାବାର ଅଛେ, ଇ ପ୍ୟାଣ୍ଟ କେ ଫେର୍ କଲା କରବାରଟା କେନ୍ତା କରି କରବେ ଯେ, ହେଲା, ମୁଇଁ ଆପଣଙ୍କୁ ସେଟା ହିଁ ଇହାଦେ ଦେଖାବାର ଅଛେ। ଫେର୍ ଆଉ ମାସେ 2 ମାସ ଫେର୍ ପିନ୍ଧି ପାରବ, ତାମାନେ ପୁରା ବ୍ଲାକ୍, ଯେନ୍ତା ନୂଆ ଘିନିଥିବ ଯେନ୍ତା ବ୍ଲାକ୍ ଦିଶସି କିନି, ହେନ୍ତା ପୁରା ଦିଶବା। ତ ଚାଲ ଆପଣଙ୍କୁ ମୁଇଁ ବତଉଛେଁ କାଣା ମିଶାସନ୍, କାଣା ଦେସନ୍ ଆର୍ ଫେର୍ ବ୍ଲାକ୍ କରସନ୍ ଯେ, ସେଟା ମୁଇଁ ଆପଣଙ୍କୁ ଦେଖାବାର ଅଛେ। ବହୁତ ଜଣ ନି ଜାନିଥିବେ କେନ୍ତା କରି ପ୍ୟାଣ୍ଟ କେ କଲା କରସନ୍ ଯେ। ଫେର୍ ଆଉ ଥରେ ଦେଖ, ପେନ୍ ଗରମ କରବାର୍ ଲାଗି ବସେଇ ଦେଇଛେଁ, ପୁରା ଡବକିବା ପେନ୍। ଆଉ ଇ ଜିନିଷଟା ନା ଫେନ୍ସି ଷ୍ଟୋରରେ ଏକା ମିଲି ଯାଏସି, ଏନ୍ତା କଲର୍ଟେ, ଯେନ୍ଟା କି ପ୍ୟାଣ୍ଟ କଲା କରବାର୍ ଲାଗି କଲର୍ ଦିଅ ବଲବ, ଏନ୍ତାଟା ଦେଇଦେବେ ହେଲା। ଏନ୍ତାଟା ଗୁଟେ ପ୍ୟାକେଟ୍ ଆନବ, ଆଉ କେନ୍ତା କରି କରସନ୍ ଯେ ମୁଇଁ ଆପଣଙ୍କୁ ଦେଖଉଛେଁ। ପେନ୍ ତ ଡବକି ଗଲାନ ବାଗିର୍ ଲାଗୁଛେ। ଚାଲ, ଏଟାକେ ଅଲଗା ନା। ଏ ଦେଖ, ପେନ୍ ପୁରା ଡବକି ଗଲାନ। ଏନ୍ତାଟା ବାହାରସି ଦେଖ, ଏଇଟା ଏନ୍ତା କଲାଟା ପୁରା। ଆଉ ଏଇ ଗୁଟେକେ ପୁରା କିନି ଇଥିରେ ଏକା ଢାଲି ଦେବ ଏନ୍ତା କରି ଡବକି ସାରିଲା ପରେ। ଏ ଦେଖ। ବାହାରକେ ଆସିଛେ, ହରେକ ମାଲ 10, ଯେନ୍ଟା କି ଦେଖ, ଏଟା ସବୁ ସାମାନ ତାମାନେ 10 ଟଙ୍କା। ମୁଇଁ ସେଟା କରୁଥିଲି ବେଲେ କିନି, ଇ ବରି। ସେଟା ମୁଇଁ କରୁଥିଲି ବେଲେ କିନି, ଗୁଆତେଲ୍ ଗୁଆତେଲ୍ ଆସିଥିଲେ, 10, 10, 10, 10 ବୋଲି। ବୋଲେ ସାଙ୍ଗେ ସାଙ୍ଗେ ବାହାରକେ ଏକା ଆସିଗଲି। କାଣା ଘିନବ କି ନି ଘିନ? ହେଁ? ମାତ୍ର 10 ଟଙ୍କା, ଯେନ୍ଟା କି ମକା ଚୁଡ଼ା ଯତିନ୍ ଖେଇ ଦେସି। 10 ଟଙ୍କା। ତୁଇ ଘିନ୍ ଦେ ଚାର୍। ଏ ଦେଖ, ହେନ୍ତା କହୁଥିଲେ ବେଲେ ମୁଇଁ ବାହାରକେ ପଲେଇ ଆଇଲି। ଇଟା ବି 10 ଟଙ୍କା କେଁ? ଦିଦି, ଇଟା। ଦିଦି, ଅଲପିନ୍ 10 ଟଙ୍କା। କୀର୍ତ୍ତନ ଫୀର୍ତ୍ତନ କଲା ବେଲେ ମାରବେ ଲୋକ୍। ଓ ଟିକେ ବଡ଼ ବଡ଼ଟା ହେଇଯେତା। ଇଟା ବି 10 ଟଙ୍କା, ଇଟା ବି 10, ଇଟା ବି 10, ଇଟା ବି 10, ସବୁ 10। ଇଟା ବି 10 ଟଙ୍କା ହେଇକିନି ମୁଇଁ ଘିନମି ବୋଲୁଥିଲି, ଲେକିନ୍ ମୋର୍ ତ ନେଇନ, କାଁ କରି ଘିନମି ଇଟା? ନି ହେବାର୍ ତାହେଲେ ଆର୍ ଦାଢ଼ି ଡୁଢ଼ା। ପେନ୍ ଡବକି ସାରଲା, ଆଉ ଇ ପ୍ୟାଣ୍ଟ କେ, ଯେନ୍ ପ୍ୟାଣ୍ଟ କେ କଲା କଲର୍ କରବାର୍ ଅଛେ କିନି, ଏଟାକେ ଭିଜେଇ ଦବ, ଆଉ ଡାଇରେକ୍ଟ ପୁରା କିନି ଏନ୍ତା ଛାଣବ। ଏଇଟା ଦେଖ, ପୁରା ଡାଇରେକ୍ଟ ଏନ୍ତା ଛାଣିଦବ ଭାଇ। ପୁରା ଯେତେ ପୁରା ଅରିଜିନାଲ୍ ଯେନ୍ତା କଲା ଥିସି କିନି, ହେନ୍ତା କଲା ହେଇଯିବା ପୁରା। କେନ୍ତା କଲା ଆଏସି ଦେଖ। ଓ ଭାଇ। ଆଉ ଦୁଇଟା ପ୍ୟାଣ୍ଟ ଏନ୍ତା କରବାର ଅଛେ ତେଲ୍। ଇଟା ଭିଜେଇ କରି ରଖିଦେଇଛେଁ ଇଟା। ଇ ଦୁଇଟା ବି କରବାର ଅଛେ ତେଲ୍। ପୁରା ଅରିଜିନାଲ୍ କଲର୍ ବାଗିର୍ ହେଇଯିବା, ପୁରା ବ୍ଲାକ୍। ଦେଖ, ଧୋବ୍ ଧୁପା ଆଉ କିନି କେନ୍ସି ଜାଗା ନ ନାଇଁ ରହେନ, ହେଲା। ପୁରା ବ୍ଲାକ୍। ଯେନ୍ ଜାଗା ନ ପଡ଼ଲା ସେଟା ବି ପୁରା କଲା ହେଇଯିବା। ତ ଫ୍ରେଣ୍ଡସ୍, ଇହାଦେ ଆସିଯାଇଛେ ପାରସ୍ ବାବା ଆମର୍ ଘରକେ, ତାର୍ ପଇସା ଧରି କରି। ଦେଖ, କାଁ କରୁଛୁ ଇଟା ତୁଇ? କାଣା? ଟ୍ରେନ୍ ଗାଡ଼ି ଦେଖଲୁ ନ? କେନ ଦେଖିଛୁ? ପୁନେ ଦେଖିଛେ ପରେ ଟ୍ରେନ୍ ଗାଡ଼ି ଦେଖ। ସତେ ନି ଦେଖବାର୍ ତେଲ୍? ହେଁ? ସତେ ଦେଖଲୁ ନ କି କେନ୍ତା? ସତେ ଦେଖିନି। କେନ ଦେଖିଛୁ? ଆଫ୍ରିକା। କେନ? ଡଙ୍ଗା ବି ଦେଖି। ନାଇଁ, କେନ ଦେଖିଛୁ? କେନ ଦେଖିଛୁ ବୋଇଲୁ? ଆଫ୍ରିକା। ଆଫ୍ରିକା ନ ଦେଖିଛୁ? ହଁ। ଇଏ ବୁଆରେ, ଆଫ୍ରିକା ନ ଦେଖିଛୁ ପରେ ଦେଖ, ଟ୍ରେନ୍ ଗାଡ଼ି। ଇ ଆମର ଇ ଇଣ୍ଡିଆ ଥି ନି ମିଲଲା ଟ୍ରେନ୍ ବେଲ୍? ହଁ। ହେଁ? ହଁ। ନି ପେଲୁ? ହଁ, ବାନ୍ ଫୁଟଲା ଇଣ୍ଡିଆ ଥି। ଇଣ୍ଡିଆ ଥିନ୍ ବାନ୍ ଫୁଟଲା? ହଁ। ଟ୍ରେନ୍ ବନଉଛେ ଆମର ପାରସ ବାବା, ତାର 200 ଟଙ୍କା ପଇସା ଥିନ୍। ମୁଇଁ କେହିଁ ଯିମି କହ ତ? ନୟାଗଡ଼। କେହିଁ ଯିମି ସେଟା, କାଁ କରି? ମୁଇଁ ଜାନି। ଏଟା ଚାଉମିନ ଘିନଲେ ଦେବେ କି ନି ଦିଅନ୍ ବୋ? ଦେବେ। ଦେବେ। ଯୋଉ ସେ ଘିନମା ଯୋଉ। ଚାଲୋ। ଚଲୋ। ହେତେ ରାଗି। ଖାଇବାର୍ ଲାଗି ବସିଗଲିନ, ପଖାଲ, ତରକାରୀ, ଆମ୍ ଆଉ ଚିପ୍ସ। ଆଉ ଇଟା କିନି ଆଜି ଖେଇ ସାରଲି ବେଲେ କିନି କେତେ ଦିନ ପରେ ତାପରେ ଘରରଟା ଫେର୍ ଖାଇମି ନି କେଁ? ଘରରଟା ଆଉ ନି ମିଲେନ ଖାଇବାର୍ ଲାଗି। ଇଟା ଆଜି ଖେଇ ଦେଇଥିସି ବେଲେର୍ ଲାଗି। ତାପରେ ତ ମୁଇଁ ଯିମିନ ନୟାଗଡ଼। ତ ଫ୍ରେଣ୍ଡସ୍, ସ୍ୟାଡ୍ ନ୍ୟୁଜ୍, ଯେନ୍ଟା କି ପୋପଟ ହେଇଗଲା ମୋର୍। ବହୁତ ଦିନୁ ପୋପଟ ନି ହଉଥେଁ, ଆଜି ଏକା ପୋପଟ ହେଇଗଲା ଭାଇ। ଯେ ନୟାଗଡ଼ ଯିବାରଟା କିନି ସେଟା ମୋର୍ ହେଇଗଲା କ୍ୟାନସେଲ୍। କାରଣ ମୁଇଁ ଆପଣଙ୍କୁ କହୁଛେଁ କେନ୍ଥିର ଲାଗି କ୍ୟାନସେଲ୍ ହେଲା ଯେ, କାଣା ହେଇଛେ କି ଯେନ୍ ଏକ୍ଜାମ୍ ମୋର୍ ଥିଲା, ସେ ଏକ୍ଜାମ୍ଟା କିନି ଫାଇନାଲ୍ ଇୟର୍ ବାଲେକରଟା ଅଛେ। ବେଲେ ବାଇ ମିଷ୍ଟେକଲି ମତେ ଏକା କହିଦେଇଥିଲେ କି ତୁମେ ଆସ୍ବ ଏକ୍ଜାମ୍ ଦେ ବୋଲିକରି, ଆଉ ମୋର୍ଟା ତ ଫାଇନାଲ୍ ଇୟର୍ ନାଇଁ ସେ, ଯେନ୍ଟା କି ଫାର୍ଷ୍ଟ ଇୟର୍, ମୁଇଁ ଇଟା ହିଁ ଡିଷ୍ଟାନ୍ସରେ କୋର୍ସ କରୁଛେଁ। ବେଲେ ମତେ ବାଇ ମିଷ୍ଟେକଲି କହିଦେଇଥିଲେ ଆଉ ମତେ ଆସ୍ବ ବୋଲି କହିଦେଇଥିଲେ। ବେଲେ ମୁଇଁ ବାହାରି ବୁହୁରା କରି ମୋର୍ ବେଗ୍ ବୁଗା ବି ପ୍ୟାକିଂ ଫ୍ୟାକିଂ କରି ସାରିଥିଲି ନ, ଆଉ ଯେନ୍ଟା କି ଟିକେଟ୍ ବି କାଟି ସାରିଥିଲି ନ, ସେଟା ମୁଇଁ ଏବେ ଏକା ମୁଇଁ କ୍ୟାନସେଲ୍ କରାଲି ଭାଇ। ଆଉ କାଣା ହେଇଛେ କି କିନି ସେ ସିଡ୍ୟୁଲ୍ରେ ବି କିନି ନି ଲେଖା ହିଁ, ଫାର୍ଷ୍ଟ ସେମିଷ୍ଟାର କି ସେକେଣ୍ଡ ସେମିଷ୍ଟାର ଏନ୍ତା ବୋଲିକରି କିଛି ଲେଖା ହିଁ ନି ହେଇଥାଇ। ବେଲେ ମୁଇଁ ବି କଲେଜରୁ ଯେନ୍ କଲ୍ ହେଲା, ମୁଇଁ ବି ହଁ ବୋଇଲି। ହେଲା, ବେଲେ ଲାଷ୍ଟ ମୋମେଣ୍ଟରେ ଏକା ମତେ କଲ୍ କଲେ, ଆଉ ଇଟା ତୁମର ଏକ୍ଜାମ୍ ନାଇଁ ସେ, ଫାଇନାଲ୍ ଇୟର୍ର ଏକ୍ଜାମ୍ ଅଛେ ବୋଲିକରି। ଭାଇ, ମୁଇଁ ବସ୍ ବସି ଦେଇଥିତି, ବେଲେ ମୁଇଁ କେନ୍ତା କରିଥିତି? 8:30ରେ ମୁଇଁ ବସ୍ ବସିକରି ଯାଇଥିତି, ନା ଉତରି ପାରିଥିତି, ନା ସେନ୍କେ ଯାଇ ପାରିଥିତି। କେନ୍ତା ଅସୁବିଧା ହେଇଥିଲା ଦେଖ। ମୁଇଁ ଧ୍ୟାନ ବି ନି ଦେଇନ। ପହେଲା ଯିମି ସେନ୍କେ, ବେଲେ ମତେ କହେଲେ ଆସ୍ବ ବୋଲିକରି, ବେଲେ ମୁଇଁ ଧ୍ୟାନ ବି ନି ଦେଇନ ଏକା। କେନ୍ କୋର୍ସ କରୁଛେଁ କାଣା ଯେ କିନି, ମୁଇଁ ଯେନ୍ ଦିନ ଏକ୍ଜାମ୍ ହେବା, ଯେନ୍ ଦିନ ମୁଇଁ ଯିମି, ସେଟା ମୁଇଁ ପ୍ରପର୍ ଭ୍ଲଗ୍ ବନାମି। କେନ୍ କୋର୍ସ କରୁଛେଁ, କେନ୍ ଏକ୍ଜାମ୍ ଦେଇ ଯିମି ଯେ, ସେଟା ଯେନ୍ ଦିନ ଏକ୍ଜାମ୍ ମୋର୍ ରହେବା, ମୁଇଁ ସେଟା ହିଁ ସେଦିନ ହିଁ ଭ୍ଲଗ୍ ବନାମି। କୋର୍ସର ବାବଦରେ ନି କହିଥାଇ ଇହାଦେ। ତ ଚାଲ, ପୋପଟ ତ ହେଇଗଲା, ଆଉ ଇ ଭ୍ଲଗ୍କେ ଇନ ହିଁ ଏଣ୍ଡ କରିଦେମା। I Hope E ଭିଡ଼ିଓ ଭଲ ହେଇଥିବା। ଯାଚା କେବେ ଲାଇକ୍ କର, କମେଣ୍ଟ କର, ସେୟାର କର, ଆଉ ହଁ, ସବସ୍କ୍ରାଇବ୍ କରବାରଟା ନି ଭୁଲ। ତ ଇ ଭିଡ଼ିଓ ରଖୁଛେଁ, ବାଏ। ବାରେ, ବାହେ କଲାଟା ପଡ଼ି ଯାଏସି ଯେ କିନି, ଇଟା ଡର ଲାଗିସି ଭାଇ, ପିଟୁ ତ ପଡ଼ି ଯାଏସି ତାଙ୍କର।